ନାମ କୀର୍ତ୍ତନ ଦେଖବାର୍ ବେଲକେ ପଡ଼ିଗଲା କାନ୍ଥି। କାନ୍ଥି ପଡ଼ିକରି 16 ଜଣ ଖଣିଆ ଖାବରା ହେଇଛନ୍। ସୁନ୍ଦରଗଡ଼ ଜିଲ୍ଲାର ବନେଇକଲାର ନାମ କୀର୍ତ୍ତନ ଚାଲିଥିବାର ବେଲକେ କାନ୍ଥି ଧସକି ଯାଇଥିଲା। 11 ଜଣକୁ ଗୋଟେ ପ୍ରାଇଭେଟ ହସ୍ପିଟାଲନେ ଟ୍ରିଟମେଣ୍ଟ ଚାଲିଛେ। ଆରୁ ଆରଜିଏଚରେ ଭିଲ୍ କିଛି ଲୋକ ଟ୍ରିଟମେଣ୍ଟ ହେଉଥିବାର ସୂଚନା ରହୁଛେ। ପହଲା ବଣାଇ ମେଡିକାଲରେ ସେମାନଙ୍କୁ ଟ୍ରିଟମେଣ୍ଟ କରାଯାଇଥିଲା, ସେନୁ ସମକୁ ରେଫର କରାଯାଇଥିଲା। ଥିଲା। ସାଇଡରେ ବସିକିରି ଦେଖୁଥିଲେ ରାସ୍ତା ଉପରେ। ଗୋଟେ ମାଟି କାନ୍ଥଟେ ଥିଲା, ଇଟା ମାଟି କାନ୍ଥଟା। ଜାଣି ବି ନଥିଲେ ଯେ ଏଟା ଏମିତି ମେଜର ଅଛି ବୋଲି। ଏଠି ବସିକି ଦେଖୁଥିଲେ ଆଉ ସେଇଟା ଗଳି ପଡ଼ିଲା, ଆଉ ହଠାତ୍ ଗଳି ପଡ଼ିଲା, ଜାଣିପାରିଲେ ନାହିଁ। ଆଉ ତା ଭିତରେ 30 ଜଣ ଖଣ୍ଡେ ମାନେ ଚାପି ହେଇଗଲେ। ସିରିୟସ୍ ଜଣେ ଅଛନ୍ତି ଆଇସିୟୁରେ ଏବେ, ତାଙ୍କର କଣ୍ଡିସନ ବହୁତ ସିରିୟସ୍। ଆଉ ପାଞ୍ଚ ଜଣଙ୍କର ଗୋଡ଼ ଭାଙ୍ଗି ଯାଇଛି, ଜଣଙ୍କର ହାତ ଭାଙ୍ଗି ଯାଇଛି, ତିନି ଜଣଙ୍କର ମୁଣ୍ଡ ଫାଟିଛି। କାଲି ଅଷ୍ଟପ୍ରହରୀ ହେଉଥିଲା, ହେଲେ ମାନେ ଟିକେ ବର୍ଷା ହେଇଥିଲା, ହେଲେ ମାଟି କାନ୍ଥିଟା ଥିଲା ଯେ ଟିକେ ଓଦା ହେଇକି ଥିଲା। ଆଉ ଏଇଠି ମାନେ ବୋରିଂ ଗାଡ଼ିଟା ଆଗରୁ ଯାଇଥିଲା ଯେ ଟିକେ ଭାଇବ୍ରେସନ୍ ମାନେ ହଲି ଯାଇଥିଲା କାନ୍ଥିଟା। କାଲି ଅଷ୍ଟପ୍ରହରୀ ହେଲା ବେଳେ ଟିକେ ଧସକି ପଡ଼ିଲା ବେଳେ 20-22 ଜଣ ଆଘାତ ହେଇଥିଲେ। ତାପରେ ସେମାନଙ୍କୁ ମାନେ ବୋଲେରୋ ନେଇକିରି ଆସିଲୁ ବଣେଇକୁ, ବଣେଇ ବାଲା ଏଠୁ ରେଫର କଲୁ। ଏଇଠି ମାନେ ଆରଜିଏଚରେ ଅଛୁ ଆମେ ଦୁଇ ଜଣ, ଆଉ ଜେପିରେ ଅଛନ୍ତି 12-14 ଜଣ।